ପିଲାମାନେ, ଆଜି ଆମେ ପଢ଼୍ମା ନମ୍ବର। ନମ୍ବର ବେଲେ ହଉଛେ ବଚନ। ଆଉ ଇଟାକେ ବୁଝବାର୍ କେ ହେଲେ ଆମେ ତାର୍ ଆଘନୁ କିଛି ଆଉ ଜିନିଷ୍ଟେ ପଢ଼୍ମା, ସେଟା ହଉଛେ କାଉଣ୍ଟେବୁଲ୍ ଆଉ ଅନକାଉଣ୍ଟେବୁଲ୍ ନାଉନ୍। ତ ଯେତେ ବି ନାଉନ୍ ଅଛେ, ସେମାନକର୍ ଭିତରୁ ଆମେ ଯେନ୍ ସବୁ ନାଉନ୍‌କେ ଗନି ପାରସୁଁ, ତାହାକେ ଆମେ କହେସୁଁ କାଉଣ୍ଟେବୁଲ୍ ନାଉନ୍। ଆଉ ଯେନ୍ ନାଉନ୍ ମାନଙ୍କୁ ଆମେ ଗଣି ନାଇଁ ପାରୁଁ, ତାହାକେ ଆମେ କହେସୁଁ ଅନକାଉଣ୍ଟେବୁଲ୍ ନାଉନ୍। ମୁଇଁ ଇନୁ ଅନକାଉଣ୍ଟେବୁଲ୍ ନାଉନ୍‌ର କିଛି ଲେଖାଲେଖି ନାଇଁ କରି, ବାକି ମୁଇଁ କହି ଦଉଛେଁ। କାଉଣ୍ଟେବୁଲ୍ ନାଉନ୍ ବେଲେ ହଉଛେ ଯେନ୍ଟା ଗଣନ ଯୋଗ୍ୟ। କାଉଣ୍ଟ ବେଲେ କାଣା? ଗଣବାରଟା। ଏବୁଲ୍ ବେଲେ ଯୋଗ୍ୟ। କାଉଣ୍ଟେବୁଲ୍ ମିନ୍ସ ହଉଛେ ଗଣନ ଯୋଗ୍ୟ। ଯେନ୍ଟାକି ଆମେ ଗନି ପାରସୁଁ, ତାହାକେ କହେମା ଆମେ କାଉଣ୍ଟେବୁଲ୍ ନାଉନ୍। ଆଉ ଯେନ୍ଟା ଆମେ ଗଣି ଏକା ନାଇଁ ପାରୁଁ, ତାହାକେ ଆମେ କହେସୁଁ ଅନକାଉଣ୍ଟେବୁଲ୍ ନାଉନ୍। ତ କେବଳ ଏହି ସବୁ ନାଉନ୍‌ର ଦୁଇଟି ନମ୍ବର ବଚନ ଥାଏ ବେଲେ ହଉଛେ କାଉଣ୍ଟେବୁଲ୍ ନାଉନ୍‌ର ଦୁଇଟା ବଚନ ଥିସି, ନମ୍ବର ଥିସି। ଗୁଟେ ହଉଛେ ସିଙ୍ଗୁଲାର ନମ୍ବର, ଆଉ ଗୁଟେ ହଉଛେ ପ୍ଲୁରାଲ ନମ୍ବର। ସିଙ୍ଗୁଲାର ବେଲେ ହଉଛେ ଏକ ବଚନ, ପ୍ଲୁରାଲ ବେଲେ ହଉଛେ ବହୁ ବଚନ। ସିଙ୍ଗୁଲାର ବେଲେ ଗୁଟେକେ ବୁଝାସି, ସିଙ୍ଗିଲ୍ ଜିନିଷ୍‌କେ ବୁଝାସି, ଓ ପ୍ଲୁରାଲ ବେଲେ ବହୁ ବଚନ, ଯେନ୍ଟାକି ବହୁତ, ଏକନୁ ଅଧିକ ଜିନିଷ୍‌କେ ବୁଝାସି। ଏତ୍କି ମନେ ରହେଲା। ସିଙ୍ଗୁଲାର, ପ୍ଲୁରାଲ କାଣା? ସିଙ୍ଗୁଲାର ବେଲେ ଏକ ଆଉ ପ୍ଲୁରାଲ ବେଲେ ବହୁତ ଗୁଡ଼ିଏ। ସବୁ ନାଉନ୍ କାଉଣ୍ଟେବୁଲ୍ ନାଇଁ ହେଇପାରନ୍, କେବଳ କମନ୍ ନାଉନ୍ ଓ କଲେକ୍ଟିଭ୍ ନାଉନ୍ ଏକା କାଉଣ୍ଟେବୁଲ୍ ହେସନ୍। କମନ୍ ନାଉନ୍‌କେ ଆମେ ଗନି ପାରସୁଁ ଓ କଲେକ୍ଟିଭ୍ ନାଉନ୍। କମନ୍ ନାଉନ୍ ବେଲେ କାଣା ମୁଇଁ କହିଦେଲି, ଜାତିବାଚକ ବିଶେଷ୍ୟ, ଆଉ କଲେକ୍ଟିଭ୍ ନାଉନ୍ ବେଲେ ହଉଛେ ସମଷ୍ଟିବାଚକ ବିଶେଷ୍ୟ। ଇ ଦୁଇଟା ବିଶେଷ୍ୟକେ ଆମେ ଗଣି ପାରସୁଁ। ତ ଇମାନକର୍ ଆମେ ସିଙ୍ଗୁଲାର ଓ ପ୍ଲୁରାଲ ବନେଇ ପାରମା। ଯେନ୍ ମାନଙ୍କୁ ଆମେ ଗନି ପାରସୁଁ, ଯେନ୍ ନାଉନ୍ ମାନଙ୍କୁ, ସେମାନକର୍ ଏକା ଆମେ ସିଙ୍ଗୁଲାର ନୁ ପ୍ଲୁରାଲ ଆମେ କରିପାରମା। ଯେନ୍ତା କି ହେଲା ବୁକ୍, ବୁକ୍ ହଉଛେ ବୁକ୍, ବହି, pen, pencil, man, boy, girl। Boy ଦେଖ, ଇଟା କାଣା ହଉଛେ? ଗୁଟେ ଜାତିବାଚକ କମନ୍ ନାଉନ୍। ଗାର୍ଲ ଗୁଟେ ବି କମନ୍ ନାଉନ୍‌ର ଏ। ପେନସିଲ୍, ପେନସିଲ୍ ଗୁଟେ ନାଉନ୍ ଏ, କମନ୍ ନାଉନ୍। ବାର୍ଡ, ଏନିମଲ୍, ଇମାନେ ସବୁ କାହାର ଉଦାହରଣ ଅନ୍? କମନ୍ ନାଉନ୍‌ର ଗୁଟେ ଗୁଟେ ଉଦାହରଣ ଅନ୍, ଯେନ୍ ମାନଙ୍କୁ କି ଆମେ ସିଙ୍ଗୁଲାର ନୁ ପ୍ଲୁରାଲ କରିପାରମା। ସେନ୍ତା team, army, class, committee, union, ଇ ସବୁ ମାନେ କାଣା ଅନ୍? ଗୁଟେ ଗୁଟେ କଲେକ୍ଟିଭ୍ ନାଉନ୍ ଅନ୍। ସେମାନେ ଗୁଟେ ଗୁଟେ କାଣା ଅନ୍? ସମଷ୍ଟିବାଚକ ବିଶେଷ୍ୟ ଅନ୍। ଇମାନଙ୍କୁ ବି ଆମେ କାଣା କରିପାରମା? ସିଙ୍ଗୁଲାର ନୁ ପ୍ଲୁରାଲକେ ନେଇପାରମା। ତ ଇ ସବୁ ନାଉନ୍‌ର ପୂର୍ବରୁ ଏ, ଏନ୍, ମେନି ଏନ୍ତା ସଂଖ୍ୟାବାଚକ ଶବ୍ଦମାନେ ବ୍ୟବହାର କରାଯାଇ ପାରବା, ଆରୁ ଇଟା ବ୍ୟବହାର ହେଇକରି ସିଙ୍ଗୁଲାର ନୁ ପ୍ଲୁରାଲ ହେଇପାରବା। ଯେନ୍ତା କି ଇନୁ ଉଦାହରଣ ଅଛେ, ଏ ପେନ୍। ଏ ପେନ୍ ବେଲେ ହଉଛେ ଗୁଟେ ପେନ୍। ଇଟାକେ ଯେତେବେଲେ ଆମେ ପ୍ଲୁରାଲ କର୍ମା, ବହୁବଚନରେ ପରିଣତ କର୍ମା, ବେଲେ ଏ ପେନ୍ ଜାଗାରେ ଏ ଆଉ ନେ ରହେ, କାରଣ ଏର ମିନ୍ସ ହଉଛେ, ମତଲବ ହଉଛେ ଗୁଟେ, ଏନ୍‌ର ମତଲବ ବି ସେଇଟା ଏ। ବାକି ଏ ଓ ଏନ୍‌ର ୟୁଜ୍ ମୁଇଁ ପଛେ ପଢ଼ାମି। ଇମାନେ ଗୁଟେ ଗୁଟେ ଆର୍ଟିକିଲ୍ ଅନ୍। ତ ଇହାନେ ଏତ୍କି ବୁଝ, ଏ ଆରୁ ଏନ୍‌ର ମତଲବ ହେସି, ତାର ଅର୍ଥ ହଉଛେ ସମାନ। ଏ ବେଲେ ବି ସମାନ ଏ ଓ ଏନ୍ ବେଲେ ବି ସମାନ ଏ। ତ ଯେତେବେଲେ ଏ ପେନ୍‌ଟା, ଗୁଟିଏ ପେନ୍‌ଟା ସିଙ୍ଗୁଲାର ନୁ ପ୍ଲୁରାଲ ହେବା, ସେତେବେଲେ ଏ ଆଉ ନେ ରହେ। ଏ ପେନ୍ ବେଲେ ଗୁଟିଏ ପେନ୍, ଆମେ ଇହାନି ଟୁ ପେନ୍ ଲେଖମା। ଯେତେବେଲେ ଟୁ ପେନ୍ ଲେଖମା, ଦୁଇଟା ପେନ୍, ପେନ୍‌ର ଲାଷ୍ଟକେ ଆମେ ଏସ୍ ବସାମା। ଯେତେବେଲେ ବି ଗୁଟେ ସିଙ୍ଗୁଲାର ନୁ ପ୍ଲୁରାଲ ଆମେ ଲେଖସୁଁ, ସେତେବେଲେ ଏସ୍, ଇଏସ୍, ଆଇଇଏସ୍ ଇଟା ମାନେ ଆମେ ପଛାଡ଼େ ଯୋଗ କରସୁଁ। ତ ଏ ପେନ୍, ହେନ୍ତା ଇନୁ ଲେଖା ହେଇଛେ ଦେଖ, ଥ୍ରୀ ବୁକ୍। ବୁକ୍ ତ ନେ ଲେଖା ହେଇ, ତାର୍ ସାଙ୍ଗେ ଏସ୍ ବି ଲାଗିକରି ଅଛେ। ହେନ୍ତା ଯେତେବେଲେ ଆମେ ଏ ବୁକ୍ ଲେଖମା, ଏସ୍ ନେ ଲାଗେ, କେନ୍ତା ଆଗରେ ଏ ଗୋଟିଏ ଲଗାଲା। ତ ତିନିଟା ବୁକ୍, ଥ୍ରୀ ବୁକ୍ ଲେଖୁଛୁ ବେଲେ ଆମେ ଇନୁ କାଣା ଲଗାମା? ଏସ୍ ଲଗାମା। ଥ୍ରୀ ବୁକ୍ସ ହେବା। ମେନି ସ୍କୁଲ୍ସ, ମେନି ସ୍କୁଲ୍ସ, ବହୁତ ଗୁଡ଼ିଏ ସ୍କୁଲ୍ସ, ବହୁତଟେ ସ୍କୁଲ୍ସ, ଗୁଟେ ସ୍କୁଲ ନେଇ, ମେନି ଲେଖା ହେଇଛେ, ମେନିର ଅର୍ଥ ହଉଛେ ବହୁତଟି। ହେଥିଲାଗି ମେନି ସ୍କୁଲ, ସ୍କୁଲର ପଛାଡ଼େ ବି କାଣା ଲାଗଲା? ଏସ୍ ଲାଗଲା। ଏନ୍ତା ଆମେ ବହୁତଟେ ସିଙ୍ଗୁଲାର ପ୍ଲୁରାଲ ବନେଇ ପାରମା। ତ ଆମେ କାଉଣ୍ଟେବୁଲ୍ ନାଉନ୍ ବିଷୟରେ ଜାନଲା, କେନ୍ତା କରି ସିଙ୍ଗୁଲାର ନୁ ପ୍ଲୁରାଲ କରସୁଁ। ଇହାନି ଆମେ ଟିକେ ଅନକାଉଣ୍ଟେବୁଲ୍ ନାଉନ୍ ବିଷୟରେ ବି ପଢ଼ିନେମା। ଯେନ୍ତା କି ଇନୁ ଅଛେ ହ୍ୱିଟ୍, ହ୍ୱିଟ୍ ବେଲେ ଗହମ, ରାଇସ୍ ବେଲେ ଚାଉଳ। ତ ଇମାନେ ମାନେ ସମସ୍ତେ ଗୁଟେ ଗୁଟେ, sugar, milk, honey, iron, gold, ଇମାନେ ଗୁଟେ ଗୁଟେ ଅନକାଉଣ୍ଟେବୁଲ୍ ନାଉନ୍। ଆରୁ ଇମାନଙ୍କୁ ଆମେ ସଂଖ୍ୟାରେ ପ୍ରକାଶ କରି ନାଇଁ ପାରୁଁ। ଆମେ ୱାନ୍ ହ୍ୱିଟ୍, ଟୁ ହ୍ୱିଟ୍, ଏନ୍ତା ଆମେ କହିପାରମା କେଁ? ନାଇଁ ପାରୁଁ। ବେଲେ ଇମାନେ ସିଙ୍ଗୁଲାର ନୁ ପ୍ଲୁରାଲ, ଇମାନେ ଏନ୍ତା ହେଇ ହିଁ ନାଇଁ ପାରନ୍। ବୁଝିପାରୁଛ ତ? ଆମେ ୱାନ୍ ହ୍ୱିଟ୍, ଟୁ ହ୍ୱିଟ୍ ଆମେ ଏନ୍ତା ନାଇଁ କହିପାରୁଁ। ତ ଇମାନଙ୍କୁ ଆମେ ଅନକାଉଣ୍ଟେବୁଲ୍‌ରେ ନେସୁଁ। କାଉଣ୍ଟେବୁଲ୍ ଇମାନେ କେତେବେଲେ ବି ନାଇଁ ହେଇପାରନ୍। ଆଗକେ ବଢ଼ମା ଆମେ। କାଉଣ୍ଟେବୁଲ୍, ଅନକାଉଣ୍ଟେବୁଲ୍ ପୁରା କ୍ଲିଅର୍ ହେଲା। କାଉଣ୍ଟେବୁଲ୍ ଆଉ ଥରେ କହି ନଉଛେଁ, କାଉଣ୍ଟେବୁଲ୍ ବେଲେ ଯେନ୍ଟା କି ଆମେ ଗଣି ପାରସୁଁ, ଅନକାଉଣ୍ଟେବୁଲ୍ ବେଲେ ହଉଛେ ଯେନ୍ଟା କି ଆମେ ଗଣି ନାଇଁ ପାରୁ। ତ କାଉଣ୍ଟେବୁଲ୍ ନାଉନ୍ର କେବଳ ସିଙ୍ଗୁଲାରରୁ ପ୍ଲୁରାଲ୍ରେ ଆମେ ପରିଣତ କରିପାରସୁଁ। ହେନ୍ତା କି ଅନେକ ଗୁଡ଼ିଏ ନାଉନ୍ ଅଛେ, ଯେନ୍ମାନକୁ କି ଆମେ ଏସ୍ ଯୋଗ କରି କରି ତାର୍ ପ୍ଲୁରାଲ୍ କରସୁଁ। ଏସ୍ ଯୋଗ କଲେ ତାର୍ ପଛାଡ଼େ କାଣା ହେଇଯାଏସି? ସେ ସିଙ୍ଗୁଲାରନୁ ପ୍ଲୁରାଲ୍ ହେସି। ବ୍ୟାଗ୍, ଯେନ୍ତା କି ବ୍ୟାଗ୍ ଅଛେ, ବ୍ୟାଗ୍ର ପଛାଡ଼େ ଆମେ କାଣା ଲଗାଲା? ଏସ୍ ଲଗାଲା ବେଲେ କାଣା ହେଇଗଲା? ବ୍ୟାଗ୍ସ ହେଇଗଲା। ବ୍ୟାଗ୍ସ ହଉଛେ ତାର୍ ବହୁତଟେ ବ୍ୟାଗ୍ସ। ଇ ବ୍ୟାଗ୍ସ କାଣାକେ ବୁଝାଲା? ବହୁତଟେ ବ୍ୟାଗ୍ସକେ ବୁଝାଲା। ଗାର୍ଲ, ଗାର୍ଲ ବେଲେ ଝିଅ, ଗାର୍ଲସ ବେଲେ ଝିଅମାନେ। ଦେଖ, ବହୁତଟେ ଝିଅକେ ବୁଝାଲା। ହେନ୍ତା ଆଉ ବି ଉଦାହରଣ ଇନୁ ଅଛେ, ଚେୟାରର ଚେୟାର୍ସ ହେସି, ବୁକ୍ର ବୁକ୍ସ, ଗେମ୍ର ଗେମ୍ସ। ଉଦାହରଣ ଅଛେ ଇନୁ, ତୁମେମାନେ ଟିକେ ଦେଖିନେବ। ଯେନ୍ ନାଉନ୍ ମାନକର୍ ଶେଷେ ଏସ୍, ଏଚ୍, CH ଆଉ ଏକ୍ସ ଏନ୍ତା ଥିସି, ଇ ଆଲଫାବେଟ୍ ମାନେ ଥିସନ୍, ସେମାନକର୍ ପଛାଡ଼େ ଇଏସ୍ ହେଇକରି ପ୍ଲୁରାଲ୍ ହେସି। ଯେନ୍ତା କି ବକ୍ସ। ବକ୍ସର ଦେଖ, ପଛାଡ଼େ ଲେଟରଟା କାଣା? ଏକ୍ସ ଏ, ଆଲଫାବେଟ୍ ଏକ୍ସ ଅଛେ, ବେଲେ ସେ ଏକ୍ସ ସାଙ୍ଗେ ସିଧା ଆମେ ଏସ୍ କେ ନାଇଁ ଯୋଗ କର୍ନୁ, ସେଥିରେ କାଣା ଲାଗ୍ବା? ଇ ଅରୁ ଏସ୍ ଯୋଗ ହେଇକରି ବକ୍ସେସ୍। ବକ୍ସର ପ୍ଲୁରାଲ୍ କାଣା ହେସି? ବକ୍ସେସ୍। ଯେନ୍ତା କି ଗ୍ଲାସର ପ୍ଲୁରାଲ୍ ହେସି ଗ୍ଲାସେସ୍, ଟେକ୍ସର ଟେକ୍ସେସ୍, ଡିଶ୍ର ଡିସେସ୍, ବେଞ୍ଚର ବେଞ୍ଚେସ୍, କ୍ଲାସର କ୍ଲାସେସ୍, ୱାଚ୍ର ୱାଚେସ୍। ଏନ୍ତା ଆଉ ବି ବହୁତଟି ୱାର୍ଡ ମାନେ ଅଛେ, ଯେନ୍ ମାନକର୍ କି ପ୍ଲୁରାଲ୍ ହେଲେ ଇଏସ୍ ଯୋଗ ହେଇକରି ପ୍ଲୁରାଲ୍ ହେସି। ସେନ୍ତା ଯେନ୍ ସବୁ ନାଉନ୍ ମାନକର୍ ଶେଷରେ ଓ ଆଲଫାବେଟ୍ ଥିସି, ସେଥି ବି ଇଏସ୍ ଯୋଗ କରି କରି ଆମେ କାଣା କରସୁଁ? ପ୍ଲୁରାଲ୍ କରସୁଁ। ଯେନ୍ତା କି ହିରୋ, HERO hero, ଓ ଅଛେ, ଓ ଅଛେ ବେଲେ ଆମେ କାଣା ଯୋଗ କର୍ମା? ଇଏସ୍, ହିରୋଜ୍। ବୁଫାଲୋର ବୁଫାଲୋସ୍, ମ୍ୟାଙ୍ଗୋସ୍, ଇକୋସ୍, ପୋଟାଟୋସ୍, ଭୋଲକାନୋସ୍, ଇ ସବୁରେ କାଣା ହେବା? ଇଏସ୍ ଯୋଗ ହେବା। ଓ କେତେ ନାଉନ୍ ଅଛେ, ଯେନ୍ ମାନକର୍ ଶେଷରେ ଓ ଥିସି, ସବୁବେଲେ ଏସ୍ ଯୋଗ କରି ପ୍ଲୁରାଲ୍ କରାଯାଏସି। ହେନ୍ତା ବି ଗୁଡ଼ାଦୁ ୱାର୍ଡ ଅଛନ୍, ଯେନ୍ ମାନକର୍ ଶେଷେ ଓ ଥିସି, କିନ୍ତୁ ଇଏସ୍ ଯୋଗ ନାଇଁ ହୁଏ। ସେଥି ଓନ୍ଲି କାଣା ଯୋଗ ହେସି? ଏସ୍ ଯୋଗ ହେସି ପଛାଡ଼େ। ଯେନ୍ତା କି ପିଆନୋ। ପିଆନୋ ଗୁଟେ କାଣା ବାଦ୍ୟଯନ୍ତ୍ର ଏ, ଜାନିଥିବ। ସେ ପିଆନୋର ପଛାଡ଼େ କାଣା ଲାଗ୍ସି? ଖାଲି ଏସ୍। ହେନ୍ତା ଫଟୋ, ଫଟୋର ପଛାଡ଼େ ବି ଖାଲି ଏସ୍ ଲାଗ୍ସି। ବମ୍ବୋ, ଡାଇନେମୋ, ଇମାନକର୍ ପଛାଡ଼େ ଖାଲି ଏସ୍ ଲାଗିକରି ଇମାନେ କାଣା ହେସନ୍? ପ୍ଲୁରାଲ୍ ହେସନ୍। ଆଉ କେତେଟା ଉଦାହରଣ ବି ଆମେ ଦେଖମା। ଯେନ୍ତା କି କେତେଟା ନାଉନ୍ ଅଛନ୍, ଯେନ୍ ମାନକର୍ ଶେଷେ କାଣା ଥିସି? ୱାଏ ଥିସି। ୱାଏ ଥିଲେ ତାର୍ ପୂର୍ବରୁ ଯଦି ୱାଏ ଅଛି ଓ ତାର୍ ଆଗରେ କନସୋନାଣ୍ଟ ଅଛି, କନସୋନାଣ୍ଟ ଓ ଭାୱେଲ୍ ଭଲସେ ଜାନିଥିବ ପହେଲାରୁ। କନସୋନାଣ୍ଟ ବେଲେ ହଉଛେ ବ୍ୟଞ୍ଜନ ବର୍ଣ୍ଣ ଆଉ ଭାୱେଲ୍ ବେଲେ ହେସି କାଣା ଆମର୍? ସ୍ୱର ବର୍ଣ୍ଣ। କନସୋନାଣ୍ଟ କେନ୍ ମାନକୁ ଆମେ କହେସୁଁ? ବ୍ୟଞ୍ଜନ ବର୍ଣ୍ଣ। ବ୍ୟଞ୍ଜନ ବେଲେ ବୁଝିପାରୁଛ ତ? ପହେଲା ଆମେ ଭାୱେଲ୍ କହି ନଉଛେଁ ଯେ ଭଲ୍ କରି ବୁଝବ। ଭାୱେଲ୍ ଆମେ କାହା କାହାକେ ନେସୁଁ? A, E, I, O, U, ଇମାନଙ୍କୁ, ଇ ପାଞ୍ଚଟାକେ ଆମେ କାଁ ବୋଲସୁଁ? ଭାୱେଲ୍। ଇ ପାଞ୍ଚଟାକେ ଆମେ ଛାଡ଼ି ନେଲେ ଯେନ୍ ଆଲଫାବେଟ୍ ମାନେ ଅଛନ୍, B ନୁ ଧରି କରି Z ଯାକ, ସେ ସଭେ କାଣା ଅନ୍? ବ୍ୟଞ୍ଜନ ବର୍ଣ୍ଣ। ତ ୱାଏ, ୱାଏ ବି ଗୁଟେ ଆମର କାଣା ଏ? ବ୍ୟଞ୍ଜନ ବର୍ଣ୍ଣ ଏ। ଆଉ ଯଦି ୱାଏର ଆଗଡ଼େ ଯଦି ଗୁଟେ ୱାର୍ଡ ଥିବା ଆଉ ୱାଏର ଆଗଡ଼େ ଯଦି ଗୁଟେ କନସୋନାଣ୍ଟ ରହେଲା ବେଲେ ସେଥିରେ ଆମେ କାଣା ଯୋଗ କରି କରି, I ଏବଂ ଶେଷରେ ଇଏସ୍ ଯୋଗ କରି କରି ପ୍ଲୁରାଲ୍ କରସୁଁ। ଯେନ୍ତା କି ବେବି। ୱାଏ ଅଛେ ଦେଖ, ତାର୍ ଆଗଡ଼େ ଅଛି କାଣା? କନସୋନାଣ୍ଟ ଅଛେ। କନସୋନାଣ୍ଟ ଅଛେ ବେଲେ ବେବିଜ୍ ହେଇଯିବା, IES ର ଯୋଗ ହେବା। ଯେନ୍ତା କି ଆର୍ମି, ୱାଏର ଆଗଡ଼େ କାଣା ଅଛେ ଦେଖ? କନସୋନାଣ୍ଟ ଅଛେ। କନସୋନାଣ୍ଟ ଥିଲେ କାଣା ହେଇଯାଏସି? IES ର ଯୋଗ ହେସି। ହେନ୍ତା ଦେଖ, ଲେଡିରୁ ହେସି ଲେଡିଜ୍, ଷ୍ଟୋରିରୁ ହେସି ଷ୍ଟୋରିଜ୍, ସିଟିରୁ ହେସି ସିଟିଜ୍, ଡ୍ୟୁଟିରୁ ହେସି ଡ୍ୟୁଟିଜ୍, ଫ୍ଲାଏର ଫ୍ଲାଏଜ୍। ଏନ୍ତା ସବୁ ଆଉ ବି ଉଦାହରଣ ମାନେ ଅଛେ, ଭଲସେ ପଢ଼ବ। ଆଉ କହେମି ତ, ଟିକେ କାଟି ନେବ ଏଟା, ହେଲା। ଆଉ ଯେନ୍ ସବୁ ନାଉନ୍ର ଶେଷରେ F କିମ୍ବା FE ଥିସି, ହେଲା, ତାର୍ ସ୍ଥାନରେ ସେ F ରୁ FE କଟି ଯାଏସି ଓ କାଣା ହେସି? VES ଲାଗିକରି ପ୍ଲୁରାଲ୍ ହେସି। ସିଙ୍ଗୁଲାରଟା VES ଲାଗିକରି, ଯେନ୍ତା କି ଲାଇଫ୍, LIFE, life ବେଲେ ଜୀବନ। ଲାଇଫ୍ର FE ଅଛେ, ଇ FE କେ ଆମେ କାଟିନେମା ଆଉ କାଣା ଲଗାମା ଇନୁ? VES। ଦେଖ, LI ତ ଥିବା, FE କଟି କରି କାଣା ହେଇଯିବା? VES, ଲାଇଭ୍ସ। ହେଲା, ୱାଇଫ୍ର ଯେନ୍ତା ୱାଇଭ୍ସ, ନାଇଫ୍ର ନାଇଭ୍ସ, ଓଲ୍ଫର ଓଲ୍ଭ୍ସ, ଏନ୍ତା ଇନୁ ଯେତେ ବି ଅଛେ ଦେଖ, ଲିଭ୍ର ଲିଭ୍ସ, ଇ ସବୁ ଜିନିଷ୍ ହଉଛେ F କଟି କରି କାଣା ହଉଛେ? VES ହଉଛେ। ଆଉ ଗୁଟେ ମନେ ରଖବ, ଏଇଟା ଟିକେ ଛାଡ଼ି ଦେଇଥିଲି ମୁଇଁ। ଯଦି ନାଉନ୍ ଶେଷରେ O ବା Y ପୂର୍ବରୁ, ନାଉନ୍ ଶେଷରେ O ଥିବା ଆଉ Y ଥିବା, ତାର୍ ପୂର୍ବରୁ ଯଦି ଭାୱେଲ୍ ଥିଲେ ଏସ୍ ଦ୍ୱାରା ଆମେ କାଣା କରସୁଁ? ତାହାକେ ପ୍ଲୁରାଲ୍ କରସୁଁ। ମୁଇଁ ଇହାନି ଟିକେ ଆଗରୁ କହିଥିଲି, ଯଦି ୱାଇ ଥିବା ଆଉ ତାର ପୂର୍ବରୁ କନସୋନାଣ୍ଟ ଥିଲେ ଆମେ କାଣା ଯୋଗ କରସୁଁ? ଆଇଇଏସ୍। ହେନ୍ତା ଇନୁ ଆମେ ଯଦି ଓ ଥିବା ଆଉ ୱାଇ ଥିବା, ତାର ପୂର୍ବରୁ ଯଦି ଭାୱେଲ୍, ଭାୱେଲ୍ ମୁଇଁ କହିଲି ପାଞ୍ଚଟା, ଏ, ଇ, ଆଇ, ଓ, ୟୁ, ତ ଇମାନେ ଥିବେ ବେଲେ ଆମେ କାଣା ଯୋଗ କର୍ମା? ଏସ୍ ଦ୍ୱାରା ପ୍ଲୁରାଲ୍ ବନାମା। ତ ଡେ ଦେଖ, ୱାଇର ପୂର୍ବରୁ କାଣା ଅଛି? ଏ ଅଛି। ଏ ଗୁଟେ କାଣା ଏ? ଭାୱେଲ୍ ଏ, ସ୍ୱରବର୍ଣ୍ଣ ଏ ଆମର୍। ତ ଭାୱେଲ୍ ଅଛି ବୋଲିକରି ଆମେ ଆଇଇଏସ୍ ଇନୁ ନାଇଁ ଲଗାଉଁ, କାଣା ଲଗାମା? ଏସ୍ ଯୋଗ କରି କରି ତାହାକେ ପ୍ଲୁରାଲ୍ କର୍ମା। ଯେନ୍ତା କି ମଙ୍କି, ୱାଇର ପୂର୍ବରୁ କାଣା ଅଛି? ୱାଇର ପୂର୍ବରୁ ଇ ଅଛି, ଇ ଗୁଟେ ବି ଭାୱେଲ୍ ଏ, ହେଥିଲାଗି ଇଟା ହେଇଗଲା ମଙ୍କିଜ୍। ହେନ୍ତା କିର କିଜ୍, ରେର ରେଜ୍, ଇନୁ ବମ୍ବୋର ବମ୍ବୋଜ୍, ହେଲା। କେନ୍ତା ଡବଲ୍ ଓ, ଓ ଅଛି ଇନୁ, ଓର ପୂର୍ବରୁ ବି ଓ ଅଛି, ବେଲେ ଭାୱେଲ୍ ଅଛି, ବେଲେ ସେଟା ହଉଛି ବମ୍ବୋଜ୍, ହେଲା। ଏନ୍ତା କରି କରି ମାନେ ହେସନ୍ ପ୍ଲୁରାଲ୍, ସିଙ୍ଗୁଲାର ନୁ ପ୍ଲୁରାଲ୍‌କେ ଚେଞ୍ଜ ହେସନ୍।